ଦେଖୁଛୁ, ତତେ ଧରମ୍ ନି ସହେ ରେ ମା। କାଁ ବୋଇଲୁ ରେ ବୁଢ଼ା? ମୋର୍ କନିଆ, ଦେଖ ତ, ଫଟକା ଲଭର ହେଇଗଲାନ, ଫଟକା ଲଭର ଭଟକି ନାକି, ସିଗେନ୍ ଯେ କେଭେ ନାଇଁ ଛାଡ଼ବା, ଫଟକରା ଫୁଟାମି, ଫଟକରା ଫୁଟାମି ବୋଲି ଦୁକାନୀକେ। ଦେଖ ତ, ବିନ୍ ପଇସେ ଚକୋଲେଟ ଖାଇମି ବୋଲି ଫଟକରା ମାଗୁଛେ। ମତେ ଯେ ମାଝି ଭାତ ଖୁରେ ନାଇଁ ଦେବା, ଖାଲି ଫଟକା ଲଭର ହେଇଗଲା ବୋ। ଖା, କନ୍ଦମୂଲ କନା ଖା। ନାଇଁ, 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 ପିତାଲୁ କନା ଖା। ମତେ ଫଟକରା ଦେ। ଏ, ନାଇଁ ଦିଏ, ନାଇଁ ଦେଲେ କାଁ କନା କରବୁ? ଆରେ ଶିକାର ତୁନେ ଆମର ରହିଛେ ମନ ଗଜର ଦିଆନ। ସତ୍ କହେଲେ ରଡ୍ କରସି, ଆର୍ ନାଇଁ କହେଲେ ବନେ, ଆର୍ ମାର୍ ଠାନୁ ବି ବେଶୀ ଚିଆଁସି, ଭେଦି ଯାଏସି ଠାନେ। ମୋର୍ ମାଇଝି ଫଟକା ଲଭର ହେଇଗଲା ବୋ ଗାଁ ଲୁକେ। କେନ୍ତା କରମି ବୋ? ପଦେ ଉଧେ କହ ନାଇଁ ଯେ। ଆମେ କାଁ କରମୁ ବୋ? ହେଁ, ଦେ ଦେ, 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 ନାଇଁ କହ। ହୋ, ମୁଇଁ ବିହା ହେଲା ଆଘର୍ ଦିନୁ ଯାଇକରି ଭୁଜି ଖାଇଲ। ଇହାଦେ ମୁଇଁ ପ୍ରୋବ୍ଲେମରେ ପଇଲି ଯେ ନାଇଁ କହ। ହଁ, ଯାଉଛେଁ। ଏ ହେ, ଇଥର ଦୀପାବଳିକେ ମୁଇଁ ତାଲ୍ ଫଟକରା, ନଡ଼ିଆ ବମ୍, କେତେ କାଣା ଫୁଟାମି, ଆନଦେବା। ମୋର୍ ଘତା କାହିଁ ଗଲା? ତୋର୍ ଘତା ତ ମଦ ଭାଟି ଥି ଫଟକରା ଫୁଟଉଟେ ରେ ନନୀ। ମୁଇଁ ହଉଛେଁ ଫଟକା ଲଭର, ମୋର୍ ଘତା ବିରୁଦ୍ଧରେ କହେଲୁ ବେଲେ ତୋର୍ ପିଛା ଥି ଫଟକା ଫୁଟାମି। ହୋଇ ବୋ ପିଲାମାନେ, ଚୈତୁକେ ଗୁଟେ ପ୍ରଶ୍ନ ପଚରାଉଛେଁ। ଏ ଚୈତୁ, ତୁଇ ବିହା ହେଲେ ତୋର୍ ଶଶୁର ବୁଢ଼ା କାଣା କାଣା ଯୌତୁକ ଦେବା ଯେ ଲାଇନ ଲମେଇକିରି କହ ତ। ଆଏ ବୋ ଏ ବୁଠି ମାଷ୍ଟର, ଦେବା କି ନା ଦେ ଯେ ମୁଇଁ ଜାନିଛେଁ ଯେ କହେମି କେଁ? ତୋର୍ ଲେଖେ ଛାତ୍ର ପାଇକରି ଏ ବୁଆ ମୁଇଁ କାଁ କହେମି ରେ ବାବୁ, ତୋର୍ ଲେଖେ ପିଲା ଦୁନିଆକେ ପୁରା ବୁଡ଼େଇ ଦେବେ। ଏ ବୁଆ, ମୁଇଁ ମାଷ୍ଟର କି ତମେ ବୋ? ବିନା କତିରେ ହାତ ଟେକୁଛ। ମାଷ୍ଟର ଆଜ୍ଞା, ମୁଇଁ ବିହା ହେଲେ ବୁଲେଟ ଗାଡ଼ି ଆନମି ହୋ, ତମେ ବି ଟିକେ ଟିକେ ବସବ। ହଇ ବୋ, ଆମର 15 ଖଣ୍ଡ ଗାଁରେ ତ ଜର୍ସି ଗାଈ ନାଇନ, ଆର୍ ତୁଇ ଯୌତୁକ ଥି ବୁଲେଟ ଗାଈ ଆନବି ବୋଲୁଛୁ। ହଏ ବୋ, ଏ ବୁଠି ମାଷ୍ଟର, କାଣା କାଣା ପଢ଼ଉଛୁ, ହାଁ? ବୁଲେଟ ଗାଈ, ଜର୍ସି ଗାଈ କାଣା? ହଏ ହୋ ମେଛାଲୁ ଆଜ୍ଞା, ବୁଲେଟ ଗାଈ ବେଲେ ଯେନ୍ ବସିକିରି ଯାଏସନ୍ ହୋ, ଦୁଇ ଚକିଆ ବୁଲେଟ। ମାପର ଅଧମ ମାଷ୍ଟର, ଆମର ଗାଁର ଛୁଆକୁ ଖାଇବୁ କେଁ ଫାଲତୁ ପାଠ ପଢ଼େଇ କରି। ହେତକି ନାଇଁ ଜାନଲେ, କାଣା କାଣା ଯୌତୁକ ଆନବେ ଯେ କେନ୍ତା ଜାନବେ? ହଏ ବୋ ବୁଠି ମାଷ୍ଟର, ମୋର୍ ଶଶୁର ବୁଢ଼ା ତ ମତେ ଗାଈ ହଲଟେ ଖାଲି ଦେଲା, ଗାଡ଼ି ଗୁଡ଼ା କିଛି ନାଇଁ। ଯାଏସି ତ ମାଇଝିକେ ପଚରାମି, କାଏଁ ଯେ ନାଇଁ ଦେଲା ବୁଲେଟ ଗାଈ ଯେ। ଏ ପଗା ତଲେ ସିନେ, ଉନା ତଲେ ସିନେ, ଚେହେରା ଦେବୁ ତ ଢାକି। କାହା ବୋଇଲୁ ରେ ରୋଖିଆ, ଦେଖ ତ, ମୋର୍ ବୁଆ ଦୁଇ ଦୁଇଟା ସାଇକେଲ ଦେଇଛେ ଯେ କେଭେ ବସେଇକିରି ନାଇଁ ନେଲା। ଆର୍ ବାଘଧରାକେ ବୁଲେଟ ଗାଡ଼ି ଦରକାର, ଲେଞ୍ଜେ ବାନ୍ଧି ନେମି ରେ ତୋତେ। ଏ ବୁଆ, ତୋର୍ ବୁଆ ତ ବୁଲେଟ ଗାଡ଼ି ଦେଲା ନାଇଁ, ବୁଲେଟ ଗାଡ଼ିରେ ଘିର୍ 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 ନେଇଥିତି କିନି ତୋତେ। ହଏ ଗୋ, ମତେ ସାଇକେଲ ଟିକେ ହୀରାକୁଦ ଆଡ଼େ ବୁଲେଇ ନେବ। ଯା, ଯା, ଅଲଗା କାହାକେ କହେବୁ ଯା, ହୀରାକୁଦ ବୋଲସି, ତୋତେ ତ ଆମର ପାଇଖାନା ଡୁଢ଼ାକେ ବି ବୁଲେଇ ନାଇଁ ନିଏ। ଏ, କାଁ ବୋଇଲୁ ରେ ବରୁଗିଆ? ଏ, ତୁଇ ମତେ ହେନ୍ତା ହୁଡ଼ା କୁଦା ନାଇଁ କରବୁ, ହେନ୍ତା ହୁଡ଼ା କୁଦା କଲେ ମୁଇଁ ମରିଯିମି ଗୋ। ହେ, ତୁଇ ମର ନ, ତୁଇ ମଲେ ତ ମୁଇଁ ଆର୍ ଗୁଟେ ବିହା ହେମି, ମତେ ସବୁ ଆଡ଼େ ବୁଲେଇ ନେବା। ହଏ ବୋ ଦଦା, ତୋତେ ତୋର୍ ମାଇଝି ଖାଲି ଡରେଇ ଦଉଛେ, ଆର୍ ତୁଇ ଯେ ଫସ୍କା ଭାଙ୍ଗ ଖାଇଲା ଲେଖେ ଖାଲି ଡରୁଛୁ ବୋ ଦଦା। ମୋର୍ ବୁଆ ଦୁଇଟା ଦେଶୀ ଗାଈ ଦେଲା ବି ନାଇଁ ଅଟଲା। କାଁ ବୋଇଲୁ ରେ ଭୁସଡ଼ି ବାଲା ମାଇଝି? ମତେ କେତେରେ ତୁଇ ହୁଡ଼ି ହୁଡ଼ା ଦେଲୁ ନା, ଦେଖ କହି ଦଉଛେଁ। ଯା ଘରକେ, ବୁଲେଟ ଗାଡ଼ି ଆନବୁ ତ ଆଇବୁ, ନାଇଁ ହେଲେ ଆର୍ ମୋର୍ ଘରକେ ନାଇଁ ଆଇବୁ। ଯା ନିକଲି ଯା। ଏ ଅର୍ଚ୍ଚନା, ତୁଇ ପାନି ଭିତରେ ନୁକି ଦେଇଥା, ନାଇଁ ହେଲେ ପୁଲିସ ଉଠେଇ ନେବା। ଏ ହେ ବୁଆ, କାଣା ଭୁଲ କଲି ଯେ ନୁକମି ଗୋ, କହ ତ? ଇ ନେତା ମନ୍ତ୍ରୀ ମାନକୁ ଯେନ୍ ଫସେଇକିରି ପଇସା ପେଣା ପେଣା କରି ଗନୁଛୁ, ସବୁ ପଲେଇ ଯିବା। ଏ ହେ, ତୁଇ ମୋର୍ ମାଇଝି ହେଇକିରି ଦେଖ ତ, ଆମେ ତ କରୋଡ଼ପତି ହେଇଗଲା, ଇହାଦେ ଭିକାରୀ ହେଇଯିମା। ହେତରେ ବୁଆ, ମୁଇଁ କାଣା କନି ଗୋ? ତମେ କାଁ କରତ? ତମେ ଢେଁଡ଼ୋ ନୁହେଁ, ନାଗ, ଅର୍ଚ୍ଚନା ନାଗ। ତମର ଦଦା ମତେ ଖରାପ ଭାବୁଛେ ଯେ, ମୁଇଁ କାଁ କରମି? ନେତା ମନ୍ତ୍ରୀ ମାନେ ଗରିବକେ ଲୁଟସନ୍, ମୁଇଁ ତାହାକୁ ଲୁଟନି। ଠିକ୍ କରୁଛ, ନେତା ମନ୍ତ୍ରୀ ମାନେ ଗରିବକେ ଲୁଟସନ୍, ତମେ ନେତା ମନ୍ତ୍ରୀକେ ଲୁଟି ଦଉଛ। ମୋର୍ ଦଦା କାଁ ବୋଲୁଛେ? ମୋର୍ ଦଦାର କଥା ଛାଡ଼, ତମକେ ଯଦି ନାଇଁ ବୋଲଛେ, ମୁଇଁ ରଖମି। ଏ, ମୁଇଁ ଅର୍ଚ୍ଚନା ନାଗ, ଫୁଙ୍କି ଦେବି ଯେ ମରି ଯିବୁ। ଏ ମୋର୍ ଭାଇ ମାନେ, ମୋର୍ କନିଆ ଢେଁଡ଼ୋ ସାପନୁ ନାଗ ସାପ ହେଇଗଲା। କାଁ କରମି କହ ତ? ବହୁତେ ଧନ ସମ୍ପତ୍ତି ହେଇଗଲା ପରେ ସେ ଆହୁର ଧନ ସମ୍ପତ୍ତି ଲାଲଚ ଥି ନେତା ମନ୍ତ୍ରୀ ମାନକୁ ଫସଉଛେ। ଏ କାଏଁ ଭୁଲ କାମଟେ କଲା ବୋ? ନେତା ମାନେ ଆମକୁ ଲୁଟୁଥାନ୍, ସେ ଲୁଟଲା। ଏ ବୁଆ, ଇଥିରୁ ଜନା ପଡଲା, ମୋର୍ କନିଆ ଢେଁଡ଼ୋ ନୁହେଁ, ପରଖା ନାଗିନ୍ ଏ। ହାତ୍, ଘେ ଯାଇକରି ଯମୁନା ବୁଲିକରି ଆଇମି ବଲି ଯେ, ଇ ଦେଖ ତ, ଇ ମାଇଝି ମତେ ନାଇଁ ଯା, ନାଇଁ ଯା ବୋଲିକରି କେତେ ପୁରା ପରିଶାନ କରିଦେଲା ବୋ। ଇ ବହୁ ଗୁରେ କାଁ କଲେ ବୋ ଦଦା? ଇଏ ସବୁବେଲେ ମତେ ଅଟକାଲା, ଟ୍ରେନଟା ପଲେଇ ଗଲା ନ। କାଣା ଯେ? ଟ୍ରେନଟା ପଲେଇ ଗଲା, ମାଇଝି ଏ ସବ୍ ଗୁନ୍ଦଲା କଲା। କାଁ ବଏଲୁ ରେ ରଖିଆ? ଦେଖ ତ, ତୁଇ ସବୁବେଲେ ଯେନ୍ତା କହୁଛୁ, ମୁଇଁ ନାଇଁ ରହେ, ମୋର୍ ମା ଘରକେ ପଲେଇ ଯିମି ଏଥର। କନ୍ଦମୂଲ କନ୍ଦା ଖାଇବୁ। ହଁ, କନ୍ଦମୂଲ କନ୍ଦା ତ ମିଠା ଲାଗ୍ସି, ଭାଗ। ହେଦ୍ ରେ ବୁଆ, ମୋର୍ ବୁଆ ଏତେ ଯୌତୁକ ଦେଇଛେ, ମୁଇଁ କାଏଁ ଲାଗି ଭାଗବି ରେ ମା? ଯମୁନା ଟ୍ରେନଟା ତ ପଲେଇ ଗଲା। ଆମେ ତ ବୋ ଯମୁନା ଯାଇକରି ଆଇଲୁ ନା। ଏ ବୁଆ, ସଭେ ତ ଯମୁନା ଯାଇକରି ଆଇଲେ ନ, ମୁଇଁ ପଛେ ହେଲେ ଯାଇଥିସି। ଇ ହାରାମି ବଇମାନ ମାଇଝିର୍ ଲାଗି ତ ଯମୁନା ଯାଇ ନି ପାରଲି। ନେ ରେ ବାପା, ନେ ଖାଇ ନେ। ମା ଗୋ, ମୋର୍ ବାପା ସାଙ୍ଗେ ଯମୁନା ଯିମି। କାଁ ବଏଲୁ ରେ, ମୋର୍ କଟିଆ ମୁହାଁ, ଖାଇବୁ କି ନି? ତୋର୍ ବୁଆର୍ ସାଙ୍ଗେ ଯମୁନା ଯିବୁ, ଗଙ୍ଗା ଯିବୁ, ହାଁ, ପିଟମି ଯେ ପୁରା ମରିଯିବୁ। ଖା, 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 ଆ, ତୋର୍ ବୁଆର୍ ନିକେ ଯିବୁ। ଏ ହେ ଡାକ୍ତର ଆଜ୍ଞା, ଉଷଟେ ଦିଅ, ମୋର୍ ଘଇତା ଖାଲି ଯମୁନା ହେଉଛେ। ତମର୍ ଘଇତାକେ ତମେ ଗୁଟେ କାମ କରବ, କୁକୁରା ଗୁହ ସାଙ୍ଗେ ସାଙ୍ଗେ କୁକୁର ମୁତ୍ ଖୁଆଇଦେବ। ଦେଖବ, ପୁରା ଟଙ୍ଗ ଟଙ୍ଗ ହେଇକିରି ଦୌଡ଼ବା। ହେ ରେ ମୋର୍ କଟିଆ ମୁହାଁ ଡାକ୍ତର, ମୋର୍ ଘଇତାକେ ତୁଇ କାଣା ଭାବଲୁ ରେ? ହଁ, ହଁ, ପାନେ ପାନେ କରି ଖୁଆଇଦେବ, ଦେଖବ, ପୁରା ଭଲ୍ ହେଇଯିବା। ଘୋଚ୍ ରେ ପୁକଖିଆ। ଏ ବୁଆ, ମାଇଝି ହେଟା ଜଙ୍ଗଲ ଭିତରେ କାର ସାଙ୍ଗେ କଥା ଲାଗୁଛେ? ଖାଲି ଘରକେ ଆ ତ ମାଇଝି ଦେଖବୁ। ହେ ଗୋ, ଇନେ କାଁ କରୁଛ ଗୋ, କହ ତ? ଘୋଚ୍ ରେ ମାଇଝି ଘୋଚ୍, କାହିଁ ଯିବା ବଲସି, ଯମୁନା ନାଇଁ ଯେ କାଁ? ବୁଚକା ପେଣ୍ଡା ଗୋଠେଇକିରି ଆରାମ ସେ ଯମୁନା ଯିବି।